ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଜି ଫ୍ରେଶ୍ ବ୍ଲଗ୍କେ ସମସ୍ତଙ୍କୁ ୱେଲକମ୍। ସାଙ୍ଗମାନେ, ଆଶା କରୁଛେ ଆପଣମାନେ ଭଲରେ ଥିବେ ଆଉ ମୁଇଁ ବହୁତ ବଢ଼ିଆ ଅଛେ। ଗାଧେଇ କରି ଆସିକି ଦେଖ, ପାଗଲ ଏନ୍ତା ଦିଶୁଛନ୍। ଆମର ଦୁଇଟା ମାଙ୍କଡ଼ ହେନ ବସିଛନ୍, ପାଣି ପିଉଛନ୍ ବାବୁକେ। ମୁଇଁ ଗାଧେଇ ଯାଇଥିଲି ଯେ, ଆଉ କପଡ଼ା ମାନେ ଶୁଖେଇ ଦେଇଛେ, ତ ସେମାନେ କହୁଛନ୍ ଯେ ଫଟୋ ଉଠେଇକି ରଖ, କପଡ଼ା ମାନେ ବାଲକୋନି ଆଡ଼ୁ ଉଡ଼େଇ ନଉଛେ ବୋଲି। ବେଲେ ମୁଇଁ ଫଟୋ ଉଠେଇକି ରଖି ପାରେ ସବୁ କପଡ଼ାକେ। ଆକ୍ଚୁଆଲି ପବନ ବେଶୀ ଦଉଛେ ନା ବାଲକୋନି ଆଡ଼ୁ, ତ ସେ ଲାଗି ବୋଲି କରି କପଡ଼ାକେ କ୍ଲିପ୍ ମାରଲା ପରେ ବି ଉଡ଼େଇ ନଉଛେ ସାଙ୍ଗମାନେ, ତଲେ ପକେଇ ଦଉଛେ। ତାଙ୍କର ଗୋଟେ ଟି-ସାର୍ଟ ଆର୍ ଅଫିସର ଗୋଟେ ପ୍ୟାଣ୍ଟକେ ତଲେ ପକେଇ ଦେଇଥିଲା 2-3 ଦିନ ହେଲା, ୟାଦ ବି ନାଇଁ କରି ଆକ୍ଚୁଆଲି କପଡ଼ା, ତ ସେଟା ପୁରା କପୁ ତରି ଯାଇଛି। ଦେଖ, କେତେ ସାରା କପଡ଼ା ଶୁଖେଇ ଦେଇଛେ। ପବନ ବହୁତ ହଉଛେ ନା ଇଆଡ଼େ। ନ୍ୟା, ନ୍ୟା, ନ୍ୟା। ଦେଖ କେନ୍ତା କାନ୍ଦୁଛେ। ମାଲିସ୍ ନାଇଁ ହୁଏ ନା? କ୍ୟାମେରା ଦେଖାଲେ ସାଇଲେଣ୍ଟ ଯାଇସେ ବାବୁ। ତମକେ ଦେଖିକରି କାନ୍ଦୁଛେ, ଦେ, ଦେ। ଦେଖ, ହଁ, ଇବରି, ଇବରି। କାଞ୍ଚ? କାଲେ କାଞ୍ଚ? ମାର, ବାବାକେ ମାର, ଛାତିରେ ମାର। ଛାତିରେ ମାର। ଓଇ ଗା। ବହୁତ ଦିନ ପରେ ଲଙ୍ଗ ଭିଡ଼ିଓ ଆସୁଛେ ସାଙ୍ଗମାନେ। ଆଶା କରୁଛେ ଆପଣମାନେ ବେଶ ସାରା ଭଲ ପାଇବା ଦେବେ ବୋଲିକରି। ଆଉ ମୁଇଁ ଛାଣୁଛେ ମାଛ। ମାଛ ତ ସବୁ ଠିକ୍ ନାଗେ। ଏକ ପିସ୍ କରିତେ ଡର ଲାଗୁଛେ। କି ମାଜା ପିଇବାକେ ଭଲ୍ ଲାଗ୍ସି, ମକେ ଏନ୍ତାଟା ମାନେ ଟୋଟାଲି ଭଲ୍ ନାଇଁ ଲାଗବେ। ଏନ୍ତାଟା ନି କରି ଆସିଛ। ଫ୍ରୁଟି ଆର୍ ମାଜା ବି ଦୁନିଆ ଆଗକେ ଅଛେ, ବୁଝିଲ କି ନାଇଁ? ଦୁନିଆ ଆଗକେ ନାଇଁ ନା। ତମର ଦୁନିଆ ଅଛେ। କାଣା ଧରି ଧରି ବୁଲୁଛ? ଗଦି କାଁ କଲ? ବିଛା ତ। ରୁହ, ତଲେ ବସ, କେତେ ସୁନ୍ଦର ଫିନାଇଲ ଝାଡୁ ପୋଛା ମରା ହେଇଛେ ଆଉ। ମାରିଛ ତ ତମେ, ଫେର୍ କାଣା ଘିନି ଆଇଛ ଏଇଟା? ପୁରୀ ତରକାରୀ। ପୁରୀ ତରକାରୀ। ବାପରେ ବାପ। ପୁରୀ ତରକାରୀ ଖାଉ। ଡାଲ, ମୁଇଁ ଆସୁଛେ। ମାଛ ଦେଖି ଯାଇସି। ଇଆଡ଼େ ଏତ୍କି ଛାଣିକେ ରଖିଛେ, ଆର୍ ଏତ୍କି ପକେଇଛେ ସାଙ୍ଗମାନେ ଦେଖ। ମାନେ ଏନ୍ତା ଗଦଉଛନ୍ ଦେଖ ଟିକେ, ମାନେ ଏବେ ଟିକେ ପରେ ହେଲେ ଭାତ ଖାଇବ, ଏତ୍କି ପୁରା ପୁରୀ ନିକରି ଆସିଛେ। ଦୁଇ ପ୍ଲେଟ୍ ବେଲେ ହେଲେ ଲଙ୍କା ନିକରି ଆସ। କେନ୍ତା ପାଟି କରୁଛନ୍ ଦେଖ ଟିକେ। ମକେ ମାଜା କି ଫ୍ରୁଟି ହେଲେ ଭଲ୍ ଲାଗ୍ସି, ମକେ ଏନ୍ତା ଥଣ୍ଡା ବିଲକୁଲ ଭଲ୍ ନାଇଁ ଲାଗେ ସାଙ୍ଗମାନେ। କିଏ କିଏ ଏନ୍ତା ଥଣ୍ଡା ପିସନ୍ ଟିକେ କମେଣ୍ଟରେ ଜଣାବେ ତ। ପୁରା ଗରମ ଅଛେ ତ। ପୁରୀ ତରକାରୀ ବାସି। ଛାନବାଟା କମ୍ପ୍ଲିଟ୍ ସାଙ୍ଗମାନେ, ଏବେ ରୋଷେଇ କରବି। ମାଛର ତେଲରେ କାଁ ଯେ କାଲକେ ସୋମବାର ତେଲ ଯଦି ରଖବି ତ ରୋଷେଇ ବି ନାଇଁ କରି ହେଇନ। ମସଲା ପୁରା ଗ୍ରାଇଣ୍ଡର କରି ରଖିଥିଲି, ସରସୋ ଟିକେ ଦେଇଛି ଆକ୍ଚୁଆଲି, ସରସୋ ମାଛ। ମାଛ ତରକାରୀ ଦେଖଉଛେ ସାଙ୍ଗମାନେ, କେନ୍ତା ଦେଖାଯାଉଛେ ଦେଖ, ଲାଲ ଲାଲ ଝାଲ ଝାଲ, ମସ୍ତ ମସ୍ତ ଗ୍ରେଭି ହେଇଛେ ଦେଖ। ଆଉ ଟିକେ ବାବୁ ଯାଇଛନ୍ ବାହାରକେ, ଆସଲା ପରେ ଖାଏବେ। ଆଉ ମୋର୍ ଲାଡ଼ୁ ବି ଶୁଇ ପଡ଼ିଛେ ଏକଦମ୍। କରି କରି ପୁରା ହାଲତ କେନ୍ତା ହେଇଯାଇଛେ ଦେଖ। ସେମାନେ ଆସୁ ଆସୁ ଟିକେ ଲେଟ୍ ହେବା ସାଙ୍ଗମାନେ। ତ ଆଜିର ଭିଡ଼ିଓ ଏତ୍କି ଥିଲା। ଯଦି ଭିଡ଼ିଓ ଭଲ୍ ଲାଗଲା ଆପଣମାନକେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବାଟା ନି ଭୁଲବେ ସାଙ୍ଗମାନେ, କମେଣ୍ଟ କରି ଜଣାବେ। ରହିଲି, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ବାଏ ବାଏ। ଫିର୍ ଦେଖାମା ଆଉ ଗୋଟେ ଫ୍ରେଶ୍ ବ୍ଲଗ୍।